ଛାତିକେ ଦୁହୁଲେଇ ନେଲା ବାଗିର୍ ଗୁଟେ ବିଷୟ। ଇ ବିଷୟ ମୁଇଁ ଆଜକା ଆପଣମାନଙ୍କର ସାମନାରେ ରଖମି, ଯେନ୍ଟା ଶୁନି ସାରିଲା ପରେ ଗୁଟେ ମଣିଷ ହୃଦୟ ଯଦି ଯାହାର ଭିତରେ ଥିବା ଆଜ୍ଞା, ହୃଦୟଟା ଆନ୍ଦୋଳନ ସୃଷ୍ଟି କରବା ଯେ ଯେନ୍ ବ୍ୟକ୍ତିମାନେ 50,000, 80,000, 60,000, 30,000 ଟଙ୍କା ଦରମା ପାଉଛନ୍, ସେମାନେ କରିଛନ୍ 60-70 ଲକ୍ଷର ଘୋଟାଲା ଆଜ୍ଞା। ଜଟଲା ପଞ୍ଚାୟତରେ ଗୁଟେ ବିରାଟ ଘୋଟାଲାର ଖୁଲାସା ଆପଣମାନଙ୍କର ସାମନାରେ ହେବା। ଏଥିରଟା ହେବା ଆଜ୍ଞା ଯେ ଯେନ୍ ଆଜ୍ଞାମାନେ ପଏସା ଖାଇଛନ୍, ଗୋଟ ଗୋଟ କରି ନାଁ ଧରିଛନ୍, ସେଥିର ଭିତରର ଜଣେ ଆଜ୍ଞା, ଆର୍ ଆମର ଷ୍ଟିଙ୍ଗ ଅପରେସନ ଚାଲିଛେ, ସେ ଆଜ୍ଞା କହିଛନ୍ କେତେ ପଏସା ସେ ଖାଇଛନ୍, କାହାକେ କେତେ ଦେଇଛନ୍, କେତେ ଲୁକର ଭିତରେ ଭାଗ ବଣ୍ଟା ହେଇଛେ, ପୁରା ପୁରା ସମ୍ପୂର୍ଣ୍ଣ ଖୁଲାସା କରିଛନ୍ ଜଣେ ଆଜ୍ଞା ଆମର ସାମନାରେ। ଆମେ ଏଥିର୍ ଲାଗି ଦବୁଛୁଁ, ସତ୍ୟତା ତ ଲୋକଲୋଚନ ସାମନାରେ ରହେବା, ନିଶ୍ଚିତ ହିସାବେ ରହେବା। ଆମେ ଏଥିର୍ ଲାଗି ଟିକେ ଦବୁଛୁଁ ଆଜ୍ଞା। ଚାକରି ତ ଯିବାର ସାଙ୍ଗେ ସାଙ୍ଗେ ଯିବା, ଜେଲ ଜରିମାନା ବି ହେବା। ତାର ପରେ ପରେ ସମାଜରେ ଯେନ୍ ଆଜ୍ଞାମାନେ, ଯେନ୍ ମୋର୍ ନବଯୁବକ ଭାଇ ବହେନମାନେ, ମୋର୍ ବଡ଼ ବଡ଼ଖା ମାନ୍ତା ଲୋକ, ମୋର୍ ଗୁରୁ ଗୁରୁଜନ ମଣ୍ଡଳୀ, ମୋର୍ ନାନୀ ବହେନମାନେ ଦେଖବେ, ସମାଜର ଆବାଳ ବୃଦ୍ଧ ବନିତା ଦେଖବେ ଏଇ ଘଟଣାକେ, ସେଇ ମଣିଷମାନକୁ ଛି ଛି ଥୁ ଥୁ କରବେ। ରୋଡ ରାସ୍ତାରେ ବାଟ ଚାଲବାରଟା ତାକର ଲାଗି ବହୁତ କଷ୍ଟ ସାଧ୍ୟ ହେବା। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ ହୁଏତ ଆମର ମନ ବିଚାର କରୁଛେ ଲୋକଲୋଚନକେ ଏଇ କଥାଟା ଯେତେବେଲକେ ସତ୍ୟତାଟା ହେବା, ସେଇ ଆଜ୍ଞା ଜଣକ ମରି ନାଇଁ ଯାଉନ୍ ଯେ କାଲକେ ମତେ ପବ୍ଲିକ ଅପବାଦ ମିଲବା, ମାଏଝିର ସାମନାରେ ମୁହୁଁ ଦେଖେଇ ନାଇଁ ପାରନ୍, ପବ୍ଲିକର ଆଗକେ ମୁହୁଁ ରଖି ନାଇଁ ପାରନ୍। ଆମର ମନ ଭାବୁଛେ ଯେ କାହାରିର ଜୀବନ ନେବାର ଆମର ଅଧିକାର ନାଇନ, ସେ ଦୃଷ୍ଟିରୁ ଆମେ ଟିକେ ଦବିଛୁଁ। ଆସନ୍ତା 2 ଦିନ ଭିତରେ ଆପଣମାନଙ୍କର ସାମନାରେ ଜଟଲା ପଞ୍ଚାୟତର 60 ଲକ୍ଷର ଘୋଟାଲାର ଜୀବନ୍ତ ପ୍ରମାଣ ଯେନ୍ ଆଜ୍ଞାମାନେ କରିଛନ୍, ତାକର ଷ୍ଟିଙ୍ଗ ଅପରେସନ ଚଲା ହେଇଛେ, ଖୁଦ୍ ସ୍ୱୀକାର କରିଛନ୍ ସେଥିର ଭିତରର ଜଣେ ଆଜ୍ଞା ଯେ ଆମେ ପଏସା ଖାଇଛୁଁ, ଅମକା ଅମକା ଆଜ୍ଞାମାନକୁ ଏତ୍କି ଦିଆ ହେଇଛେ। ଆମର ସାମନାରେ ନାଁ ଧରିଛନ୍, କାହାକେ କେତେ ପଏସା, କେନ୍ ଦିନ କେତେ ବଜି ଦିଆ ହେଇଛେ, ସେଟା ବି ଖୁଲାସା କରିଛନ୍। ଧୈର୍ଯ୍ୟ ଧରୁନ୍, ଅପେକ୍ଷା କରୁନ୍। ଆସନ୍ତା ଦିନେ 2 ଦିନ ଭିତରେ ନିଶ୍ଚିତ ହିସାବେ ଆପଣମାନଙ୍କର ସାମନାରେ ସତ୍ୟତା ସୁନିଶ୍ଚିତ ରହେବା। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଖୁଲାସା କଲେ ହୁଏତ କେତେକ ଲୋକର ଜୀବନ ଚାଲିଯିବା, କେତେ ଲୋକର ଚାକରି ପଲେଇ ଯିବା, କେତେ ଲୋକକୁ ଜେଲ ଜରିମାନା ହେଇଯିବା। ଇଟା ଛାଡ଼ଲେ ଭଲ୍ ହେବା କି ନାଇଁ ଛାଡ଼ଲେ ଭଲ୍ ହେବା, ଇଟା ଆପଣମାନଙ୍କର ସାମନାରେ ମୁଇଁ ପ୍ରଶ୍ନବାଚୀ ସୃଷ୍ଟି ହଉଛେ ଆଜ୍ଞା। କମେଣ୍ଟ ଜରିଆରେ ମତେ ନିଶ୍ଚିତ ହିସାବେ ବତାବେ ଯେ ମୋର ମନ ଏକଲା ବିଚାର କରି ନାଇଁ ପାରବାର, ହୁଏତ ପାଞ୍ଚ ଜଣଙ୍କର ପରିବାର ଦାଣ୍ଡର ଭିକାରୀ ନେ ସାଜି ଯାଉ କାଲକେ। ଲୋକଲୋଚନକେ ମୁହୁଁ ନାଇଁ ଦେଖେଇ ପାରେ, ମୁହୁଁ ଲୁକାବାର ଆଳରେ ଜଣେ ଉଚକି ନେ ହେଇଯାଉ, ମହରା ନେ ଖାଇନଉ। ସେ ଦୃଷ୍ଟିରୁ ଆଜକା ଆପଣମାନକୁ ମୁଇଁ ହାତ ଯୋଡ଼ି କରି ପଚରଉଛେଁ, ସମାଜର ବଡ଼ ପଣ୍ଡାମାନକୁ, ବୁଦ୍ଧିଜୀବୀ ମହଲରେ, ସଚେତନ ନାଗରିକ ମହଲରେ ମୁଇଁ ଆପଣମାନକୁ ପଚରଉଛେଁ ଯେ ଇ ବିଷୟଟା ଛାଡ଼ଲେ ଭଲ୍ ହେବା କି ନାଇଁ ହେବା। ଆପଣମାନଙ୍କର କମେଣ୍ଟକେ ମୋର ଅପେକ୍ଷା ରହେଲା ଆଜ୍ଞା। ଆର୍ ଟାକିଥନ୍ ସେ ଦିନକେ, ଯେନ୍ ସମୟକେ ଜୀବନ୍ତ ଦେଖବେ ଯେ ସେ ଆଜ୍ଞାମାନେ କାଣା କାଣା ବଇଛନ୍, କିଏ କିଏ କେତେ କେତେ ଖାଇଛନ୍। ଆପଣମାନଙ୍କର ବିଚାରକେ ମୁଇଁ ଟାକି କରି ରହେଲି ଆଜ୍ଞା। ଜୟ ଶ୍ରୀ।